ନମସ୍କାର, ମୁଇଁ ବୃନ୍ଦାବନ ମେହେର। ବର୍ତ୍ତମାନ ଝଙ୍କାର ଷ୍ଟୁଡିଓରେ ଗୁଟେ ବହୁତ ସୁନ୍ଦର ଗୀତଟେ କରୁଛୁ। ଆପଣମାନେ ଦେଖୁଛନ୍ ଷ୍ଟୁଡିଓର ମେକିଂ ଭିଡିଓ, ପ୍ରମୋସନ ଭିଡିଓ। ବହୁତ ଜଲ୍ଦି ଗୀତ ଆସୁଛେ। ଗୀତର ନାଁ ଦେଇଛୁ ଆମେ କଲେଜ ଦିବାନୀ। ଆଉ ପ୍ରବୀର ଦାୟଙ୍କ ମାନେ ମାଷ୍ଟରିଂରେ ଗୀତ ହଉଛେ। ବହୁତ ସୁନ୍ଦର ଗୀତଟେ କରିଛୁ। ମୋର୍ ଲେଖା ମୋର୍ ମ୍ୟୁଜିକ୍‌ରେ ଗାଇଛନ୍ ଜଣେ ଭାଇ, ଜଣେ ଫାର୍ଷ୍ଟ ଟାଇମ୍ ଆସିଛନ୍। ସେ ହଉଛନ୍ ରାୟଗଡ଼ା ମୁନିଗୁଡ଼ାର ଆରବ ବାଗ। ତାଙ୍କୁ ବହୁତ ବହୁତ ଧନ୍ୟବାଦ। କିନ୍ତୁ ଭାଇ ଫାର୍ଷ୍ଟ ଟାଇମ୍ ଯେହେତୁ ଗାଇଛନ୍, ଟିକେ ନର୍ଭସ୍ ବି ହେଇଛନ୍। କିନ୍ତୁ ଆପଣମାନେ ଜାନିଛନ୍, ବିଫଳତା ହଉଛେ ସଫଳତାର ଚାବିକାଠି। ଦୁନିଆରେ ଏନ୍ତା ଗୁଟେ ମଣିଷ ନାଇନ ଯେ କି ଝୁଟି ନି ପଡ଼ିକରି ଠିଆ ହେଇଛେ, ଆରୁ ହିଟି ନି ପଡ଼ିକରି ସେ ଆଗକେ ବଢ଼ିଛେ। ସମସ୍ତେ ଝୁଟି ପଡ଼ସୁ, ଭୁଲ ସମସ୍ତଙ୍କର ହେସି, କିନ୍ତୁ ଠିକ୍ କେନ୍ତା କରି ହେବା, ଆଗକେ ଆଗାମୀ ଦିନରେ କେନ୍ତା କରି ଭଲ୍ ଗାଏବେ, ଆପଣମାନେ ଆଶୀର୍ବାଦ କରନ୍, ସ୍ନେହ ଶ୍ରଦ୍ଧା ଦିଅନ୍, କଳାକାରର ମନକେ ନାଇଁ ଭାଙ୍ଗନ୍, କାରଣ ତାଙ୍କର ମନ ଭିତରେ ଅନେକ ଆଶା ବିଶ୍ୱାସ ବାନ୍ଧିକି ରଖିଥିସନ୍। ଥରେ ଭାଙ୍ଗିଗଲେ କାଞ୍ଚ ଲେଖେ ସେଟା କେଭେ ନି ଜୁଡ଼ି। ତେବେ ସେ ଭାଇ ଆରବ ଭାଇ ସାଙ୍ଗେ ଗାଇଛନ୍ ସମସ୍ତଙ୍କର ଚୁଲବୁଲି ଗାୟିକା ଆମର ମୁଗ୍ଧା। ଆଉ ମୁଗ୍ଧା ଭୂୟାଁର ଗୁଟେ ଖାସିୟତ ହେଲା, ସବୁ ସିଙ୍ଗର ସହିତ ଗାଏସନ୍, ଭଲ୍ ହଉ ମନ୍ଦ ହଉ, ସଜେସନ୍ ଦେସନ୍, ସପୋର୍ଟ କରସନ୍। ସେଟା ଗୁଟେ ବହୁତ ବଡ଼ ଗୁଣ ଏ ଜଣେ କଳାକାରର, ଯେ ଗାଇ ନି ଜାନୁଥିଲେ ବି ତାଙ୍କର ସାଙ୍ଗେ ଗାଏବେ, ଆଉ ତାଙ୍କୁ ବତାବେ କେନ୍ତା କରି ଭଲ୍ ଗାଏବେ। ସେଟା ହଉଛେ ମାନେ ସିଙ୍ଗରର ଗୁଟେ ବହୁତ ମହତ୍ ଗୁଣ, ଯେନ୍ ଗୁଣ ଲାଗି ମା ସରସ୍ୱତୀଙ୍କର ଯେନ୍ ଆଶୀର୍ବାଦ ରହେସି, ସେଟା ଦ୍ୱିଗୁଣିତ ହେଇଯାଏସି। ତ ସେନ୍ତା ଗୁଟେ ଗୀତ ଗୁଟେ ହେଇଛେ କଲେଜ ଦିବାନୀ, ମୋର୍ ଲେଖା ମୋର୍ ମ୍ୟୁଜିକ୍‌ରେ ଆମର ଆରବ ଆଉ ମୁଗ୍ଧା ଯେନ୍ ଗାଇଛନ୍। କେବେ କେନ୍ ଦିନ ରିଲିଜ୍ ହେବା କଲେଜ ଦିବାନୀ, ଅନୁସନ୍ଧାନ କରନ୍। ତେବେ କେନ୍ତା ଗାଇଛନ୍, ଆସୁନ୍ ଟିକେ ଝଲକ ଟିକେ ଶୁନମା। ଆପଣମାନଙ୍କୁ ଅନୁରୋଧ କରୁଛୁ, ଆମର ଫେସବୁକ୍ ପେଜ୍‌କୁ ସେୟାର କରୁନ୍ ଆଉ ଭିଡିଓକୁ ସେୟାର କରୁନ୍। ଝଙ୍କାର ଷ୍ଟୁଡିଓରୁ ଆପଣମାନେ ଦେଖୁଛନ୍ ପ୍ରମୋସନ ଷ୍ଟୁଡିଓ ମେକିଂ ଭିଡିଓ। ତେବେ ଆସୁନ୍ ଟିକେ ଝଲକ ଟିକେ ଶୁନମା। ଆଉ ବିଶେଷ ବହୁତ ଜଲ୍ଦି ଆସୁଛେ, ଆପଣମାନେ ଦେଖିବେ। କୁକୁଡ଼ା, କୁକୁଡ଼ା। କୁକୁଡ଼ା ଟିକେ ଶୁନମା। ବହୁତ ଜଲ୍ଦି ଆସୁଛେ, କଲେଜ ଦିବାନୀ। ବହୁତ ବହୁତ ଧନ୍ୟବାଦ। ମୁଇଁ ବର୍ତ୍ତମାନ ଅନୁରୋଧ କରମି, ଆମର ଆରବ ଭାଇର ତାଙ୍କର ବାପା ଆଇଛନ୍ ମୁନିଗୁଡ଼ାରୁ, ତାଙ୍କର ବାପା ବି ଆସିଛନ୍, ତାଙ୍କର ପୁଅକେ ସାଥ ଦଉଛନ୍। ଆମର ଭିଡିଓରୁ ଜାଣୁଥିବେ ବାପା ମା କେତେ ସ୍ନେହ ଆଶୀର୍ବାଦ, କେତେ କଷ୍ଟ କରି କରି ପୁଅକେ ଛୋଟନୁ ବଡ଼ କରସନ୍। ତାଙ୍କର ପୁଅ ଝିଅର ଯେନ୍ ଗୁଣ ଥିସି, ଅନ୍ତର୍ନିହିତ ପ୍ରତିଭା ଥିସି, ତାଙ୍କୁ ଯେନ୍ ବିକଶିତ କରସନ୍, ସେଟା ଗୁଟେ ମହାପୁଣ୍ୟର ଗୁଟେ କାମ ଏ। ଭଗବାନ ବି ଦେଖୁଥିସି, ଯଦି ଗୁଟେ କଳାକାରର ଯଦି କଳା ଥିବା, ଯଦି ଆମେ ବିସ୍ତାର ନି କର୍ମା ବେଲେ ସେଟା ଗୁଟେ ଆମକେ ଅଧୁରା ରହିଯିବା। ତାଙ୍କର ବାପାକୁ ବହୁତ ବହୁତ ଧନ୍ୟବାଦ ଦେମି ଯେ ତାଙ୍କର ପୁଅକୁ ସୁଯୋଗ ଦେଇଛନ୍। ଆଉ ଆରବ ଭାଇ ବି ଭଲ୍ ସିଙ୍ଗର ଜଣେ ହଉନ୍ ଭବିଷ୍ୟତରେ। ଆଉ ଅନୁରୋଧ କରମି, ଆରବ ଭାଇ, କାଣା ତମେ ଆଜି ଷ୍ଟୁଡିଓକେ ଆସଲ, କେନ୍ତା ଲାଗୁଛେ, ପଦେ ଟିକେ କହ। ଭଲ୍ ଲାଗୁଛେ। ଫାର୍ଷ୍ଟ ଟାଇମ୍ ଗାଇଲ, ଆଜି ଷ୍ଟୁଡିଓକୁ ଆସଲ। ଟିକେ ନର୍ଭସ୍ ଥିଲି, ମତେ ବହୁତ ଭଲ୍ ଲାଗଲା, ସବୁ ଲୋକ ସପୋର୍ଟ କଲେ। Thank you. ବହୁତ ବହୁତ ଧନ୍ୟବାଦ। ମୁଗ୍ଧାକୁ ମୁଇଁ ଟିକେ ନିବେଦନ କରମି, ନୂଆ ସିଙ୍ଗର ସହିତ ଏବେ ଗାଇକରି, ଅନେକ କଳାକାର ଅଛନ୍, ଅନେକ ମାନେ ସିଙ୍ଗର ମାନେ ଅଛନ୍, ନୂଆ କଳାକାର ସହିତ ଗୀତ ନାଇଁ ଗଉ, ଏନ୍ତା ଗୁଟେ ଭାବନା ରହିସି। ତାଙ୍କର ବ୍ୟକ୍ତିଗତ ମତ, ଆମେ କିଛି କହବାର୍ ନାଇନ, କିନ୍ତୁ ମୋର୍ ହିସାବରେ ଜଣେ କଳାକାର ହିସାବରେ ସମସ୍ତଙ୍କ ସହିତ ଗୀତ ଗାଇବାର କଥା, କମ୍ପୋଜିସନ୍ ଦେଖିକରି ନିଜର ଟ୍ୟାଲେଣ୍ଟକୁ, ନିଜର ପ୍ରତିଭାକୁ ଗୀତରେ ପ୍ରମାଣିତ କରବାର କଥା। ତ ମୁଗ୍ଧାକୁ ଅନୁରୋଧ କରମି, ଟିକେ କହେବେ। ବହୁତ ସୁନ୍ଦର ଗୀତଟେ, ବୃନ୍ଦାବନ ମେହେର ଦାଦାଙ୍କର ଲେଖା ଆଉ ମ୍ୟୁଜିକ୍‌ରେ ଆଜି ଝଙ୍କାର ଷ୍ଟୁଡିଓରେ ଟ୍ରାକ୍ ହେଇଛେ। ଗୀତର ନାଁ ହଉଛେ କଲେଜ ଦିୱାନୀ। ଆଉ ଆଶା କରୁଛୁଁ ଇ ଗୀତଟା ଆପଣମାନଙ୍କୁ ବହୁତ ଭଲ୍ ଲାଗ୍ବା। ଆଉ ନୂଆ ଯେହେତୁ ଭାଇଟେ ଅଛନ୍, ଆଜି ପହଲା ଥର କରି ଗାଉଛନ୍, ତାଙ୍କର ଇଚ୍ଛା ଅଛେ ଗାଏବାର୍, ଗୀତ ଗାଏବାର୍, ତ ଆମେ କାହାକେ ଡିମୋରାଲାଇଜ୍ ନାଇଁ କରିକରି, ତାଙ୍କର ଯଦି ଇଚ୍ଛା ଅଛେ ତ ସେ ଇଚ୍ଛାକେ ଆହୁରି କେନ୍ତା ଆଗକେ ବଢ଼ବା, ତାଙ୍କର କଳା କେନ୍ତା ଆଗକେ ବଢ଼ବା, ତାଙ୍କୁ ଆମେ ସଜେସନ୍ ଦେମା। ଆଉ ଆପଣମାନେ କେଭେ ଇ ଗୀତଟା ରିଲିଜ୍ ହେବା ଅନୁସନ୍ଧାନ କରୁନ୍। ମୁଇଁ ଅନୁରୋଧ କରମି ଆରବ ଭାଇର ତାଙ୍କର ବାପାକୁ, ସାର୍ଙ୍କୁ ଅନୁରୋଧ କରମି, ଆପଣ ଆସିଛନ୍ ନିଜର ପୁଅକୁ ଧରିକରି ମୁନିଗୁଡ଼ାରୁ, ରାୟଗଡ଼ାରୁ ଏତେ ଦୂରରୁ ବରଗଡ଼କେ, ତ ବାପା ହିସାବରେ ପୁଅକୁ ଆପଣ ସୁଯୋଗ ଦେଲେ ଗୀତ ଗାଇବାର୍ ଲାଗି, ଭଲ୍ ହଉ ମନ୍ଦ ହଉ ଯାହା ବି ହଉ, ଆପଣଙ୍କର ପୁଅ ଯେତେ ପାରବାର୍ କଥା ଚେଷ୍ଟା କରିଛନ୍। ଆପଣ ବାପା ହିସାବରେ ଯେହେତୁ ପୁଅକେ ସୁଯୋଗ ଦେଇଛନ୍, ଆଉ ଏଇ ଭିଡ଼ିଓ ବହୁତ ଲୋକ୍ ଦେଖୁଛନ୍, ତ ଅନେକ ବାପାମାନେ ଅଛନ୍, ନିଜର ପୁଅର, ନିଜର ଝିଅର ବି ଟ୍ୟାଲେଣ୍ଟ ଥିସି, ସେମାନେ କୌଣସି ନା କୌଣସି କାରଣ, ସାମାଜିକ ହଉ, ଅର୍ଥନୈତିକ ହଉ କି ଶାରୀରିକ ହଉ, ପାରିବାରିକ ହଉ, ବିଭିନ୍ନ ଚାପରେ ଚାପି ହେଇକରି ବଣର ଫୁଲ ଯେନ୍ତା ମଉଲି ଯାଏସି, ହେନ୍ତା ଅନେକ କଳାକାର ମଉଲି ଯାଉଛନ୍। ତ ସେ ଉଦ୍ଦେଶ୍ୟରେ ଆପଣ ବାପା ହିସାବରେ କାଣା କହେବେ ଦର୍ଶକ ବନ୍ଧୁମାନଙ୍କୁ, ଷ୍ଟୁଡ଼ିଓକେ ଯେନ୍ ଫାର୍ଷ୍ଟ ଟାଇମ୍ ଆଇଛନ୍? ଷ୍ଟୁଡ଼ିଓ ଦର୍ଶନକୁ ଆଉ ସାର୍ ଆମର ବୃନ୍ଦାବନ ମେହେର ସାର୍ଙ୍କୁ, ଆଉ ଆମର ଯେନ୍ ଏଡ଼ିଟିଂ ସାର୍ଙ୍କୁ, ଆଉ ଯେନ୍ ଆମର ସାଥ ଦେଇଛନ୍ ଆମର ଗାୟିକା ମ୍ୟାଡ଼ାମକୁ। ଆଉ ତାର ବହୁତ ଦିନରୁ ଆଶା ଥିଲା ଏଇ ଗୀତ ଲାଇନରେ ଯିବା ପାଇଁ, ସଙ୍ଗୀତରେ ଯୋଗ ଦେବା ପାଇଁ। ସେଥିପାଇଁ ମୁଁ ତାକୁ ସପୋର୍ଟ କରୁଛି, ଘର ଲୋକ ବି ସପୋର୍ଟ କରୁଛନ୍ତି। ଆପଣମାନଙ୍କର ବି ସପୋର୍ଟ ଥାଉ, ଆପଣମାନଙ୍କର ଆଶୀର୍ବାଦ ଥାଉ। କଳାକେ ବଞ୍ଚେଇବାର ଆପଣମାନେ ଜାନିଛନ୍, କେନ୍ତି କଲେ ବଞ୍ଚବା, କେନ୍ତି କଲେ ସେ ଆଗକେ ବଢ଼ବା, ସେଟା ଆପଣଙ୍କ ଉପରେ ଦାୟୀ। ମୁଁ ଆପଣଙ୍କୁ ସମର୍ପଣ କଲି, ଭଗବାନଙ୍କୁ ବି ସମର୍ପଣ କଲି, ତାର ଭାଗ୍ୟ ଚକ୍ରରେ ସେ। ବହୁତ ବହୁତ ଧନ୍ୟବାଦ। ଆଉ କେବେ କେନ୍ ଦିନ ରିଲିଜ୍ ହେବା, ଆପଣମାନେ ଅନୁସନ୍ଧାନ କରୁନ୍ କଲେଜ ଦିବାନୀ। ବହୁତ ବହୁତ ଧନ୍ୟବାଦ, ନମସ୍କାର।